ସମଲେଇ, ଜୟ କୋଶଲ। ମୁଇଁ ଆପଣମାନଙ୍କର କୋଶଲ ସୁନ୍ଦରୀ। ଆଜି ଫେର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌ରେ ସ୍ୱାଗତ। ଆଉ ଆଜି ଯିମା ଆମର୍ ଯେନ୍ଟା କି ପୁରୀର କୋଣାର୍କ ମନ୍ଦିର ବୁଲି ଯିମା। ଆଉ ଇନ କାଣା ଅଛେ କୋଣାର୍କ ମନ୍ଦିରର ପୁରା ଡିଟେଲ୍ସ ମୁଇଁ ଦେମି, ଆପଣମାନକୁ ଦେଖିବେ। ତ ଇନୁ ଯେତେବେଲେ ଆମେ ଇଟା କୋଣାର୍କ ମନ୍ଦିରକେ ଏଣ୍ଟ୍ରି କରବାର୍ କେ ଥିସୁଁ ନାଇକେ, ଇନୁ ବାଟେନ ଟ୍ରାଇପଡ୍ ବସିଥିସି, ତ ଇନୁ ଗୁଟେ ଆମେ ଏକା ଟ୍ରାଇପଡ୍ ଘିନି ପକାସୁଁ। ଆଉ ଇନ ଦେଖୁନ୍, ମୁଇଁ ନାଇଁ ଜାନିଥାଇ ତାର୍ ସେଟିଂଟା କାଣା ଅଛି ବୋଲିକରି। ତ ଇନୁ କିନି ତାର୍ କର୍ଡ ଗୁଟେ ଦେଇଥିଲା ସିଷ୍ଟମ୍, ବାକି ନେ, ଯେତେବେଲେ ସେଟା ମୁଇଁ ଲଗେଇ ଦେଇଥିଲୁ ନାଇକେ, ମୁଇଁ ଭାବୁଥିଲି ସପୋର୍ଟିଂର ଲାଗି ଦେଇଛେ ବୋଲିକରି, ମୋବାଇଲ୍ ପଡ଼ି ପୁଡ଼ା ଯିବା ବୋଲି। ବାକି ନେ ଯେନ୍ ଥିସି ନାଇକେ, ସେ କର୍ଡ ହେଟା ଦେଇଛେ ବ୍ଲୁଟୁଥ୍ ହିସାବେ। ଇନ ନା ଯେତେବେଲେ ଆମେ ଢୁକଲୁ କିନି, କୋଣାର୍କ ନିକି ଏଇଟା ମନ୍ଦିର ନିକି, ତ ଇନୁ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେଇଥିଲି ଯାଉଥିଲି, ବାକି ବହୁତ ସ୍ପିଡ୍ ଚାଲୁଥିଲୁ ଆମେ। କାଁ କରି ବେଲେ କିନି ଆମକୁ ସବୁ ଜାଗାରେ ଟାଇମ୍ ଦିଆ ହେଇଥିଲା, ଆଉ ଇନ ଥିଲା ଆମକୁ ଟିକେ ବେଶୀ ଟାଇମ୍ ଦିଆ ହେଇଥିଲା, ମାନେ ଏଇଟା ମନ୍ଦିର ବୁଲବାର ଜାଗା ବି ବେଶୀ ଅଛି। ତ ଏଇଟା ଦେଖୁନ୍, ଯେନ୍ଟା କି ଆମର୍ ସେ ନା ଥିସନ୍ କେ ଇଞ୍ଜିନିୟରିଂର ଏନ୍ତା, ମାନେ ସେ ଦଲାଲ ଟାଇପ୍‌ର ବୁଝାବୁଝି କରସନ୍, ମାନେ ମନ୍ଦିରର କାଣା ତାକର୍ ସଂସ୍କୃତି ପରମ୍ପରା ନେଇକରି ବନା ହେଇଛେ, କେନ୍ଟା କାଣା କରାହେସି, ତ ହେ ହିସାବେ ଆମେ ତାଙ୍କର୍ ନ ସବୁ ଇଟା ବୁଝଲୁ। ଇମାନେ ମନ୍ଦିରର ଭାଉଁରୀ କିନ୍ଦ୍ରାଲି ଆଉ ଆମକୁ ତାଙ୍କର୍ କଥା ମାନେ ନାଇକେ ବହୁତ ବଢ଼ିଆ ଲାଗୁଥିଲା, ବହୁତ ବଢ଼ିଆ ଭାବେ ବୁଝଉଥିଲେ। ଇଟା ପହେଲା ଆମେ ଢୁକଲୁ କି ନାଇକେ, ମାନେ ଆମର୍ ମନୁଷ୍ ଜୀବନଟା କାଣା, ଇନର୍ ତଲେ କିନି ମନୁଷ୍ଟେ ପହେଲା ଅଛି, ତାର୍ ପରେ କିନି ହାତୀ ଏନ୍ତା, ତାର୍ ପରେ ସେ ଆମର୍ ଲକ୍ଷ୍ମୀର ଏନ୍ତା ସବୁ ଅଛି। ତ କେନ୍ତା ହିସାବେ ଗୁଟେ ମନୁଷ୍ ଜିଇଁସି ରହେସି ଯେ ସେଥିର୍ ହିସାବରେ ନେଇକରି ବୁଝଉଥିଲେ ଏକା। ଆଉ ଭଗବାନଙ୍କର କେନ୍ତା ଆଶୀର୍ବାଦ ଆମର୍ ଉପରେ ଅଛି ଯେ। ଆଉ ମୁଇଁ ଭାବୁଥିଲି କି ଇଟା ସବୁ ସେ କର୍ଡ ଯଦି ନାଇଁ ଲଗେଇଥିତି ନାଇକେ, ଆପଣମାନେ ବହୁତ ବଢ଼ିଆ ହିସାବେ ଶୁନିଥିତେ। ମୁଇଁ ତ ଜାନି ନାଇଁ ଥାଇ, ମାନେ ସେଟା ସେ ସେଲ୍ଫି ଫଟୋ ନେବାର୍ ଲାଗି ସେଟା କରାହେଇଥିଲା ବୋଲିକରି। ବାକି ନାଇଁ, ମୁଇଁ ସେ କର୍ଡଟା ଲଗେଇ ଦେଇଥିଲୁ ବେଲେ କିନି ମୁଇଁ ମୋବାଇଲ୍ ପଡ଼ି ପୁଡ଼ା ଯିବା ବୋଲି ଲଗେଇ ଦେଇଥିଲି। ତ ସେଥିର୍ ଲାଗି ସବୁ ମାନେ ଭଏସ୍‌ଟା ରେକର୍ଡ ନାଇଁ ହେଇପାରି, ଆଉ ସବୁ ସେଟା ଖାଲି, ମାନେ ସେ ବିନା କର୍ଡରେ ଆରାମସେ ବଢ଼ିଆ ରେକର୍ଡ ହେଇଥିତା। ବାକି ନା ମତେ ବହୁତ ପସ୍ତେଇ ଲାଗଲା ଯେତେବେଲେ ମୁଇଁ ଏଡିଟିଂ କରୁଥିଲି, ଦେଖିଲି କିଛି ବି ଭଏସ୍ ରେକର୍ଡ ନାଇଁ ହେଇ। ତ ଏନୁ ଦେଖୁନ୍, ପୁରା ତଲେନ ଏଇଟା ମାନବ ଯେନ୍ ଆମର୍ ମନୁଷ୍ ମାନଙ୍କୁ ନେଇକରି ସେଟା ଥିଲା, ଆଉ ଲକ୍ଷ୍ମୀର ନେଇକରି ତାର୍ ମାନେ ଯେନ୍ଟା କି ହାତୀ ଆଉ ଏଇଟା ଯେନ୍ ଅଛନ୍ ଉପରେ ଏନ୍ତା ନ ଥିଲା। ତାର୍ ପରେ ଆମର୍ ଲେଡ଼ିସ୍ ମାନକର୍ ସବୁ ନେଇକରି କେନ୍ତା କରି ସିଙ୍ଗାର ନେସନ୍, କେନ୍ତା କରି ସନ୍ଧ୍ୟା ଟାଇମ୍‌ରେ କାଣା କରୁଥିଲେ, ଇ ସବୁ ଜିନିଷ୍ କି ପୁରା ସେ ଭଲ୍ ଭାବେ ସେମାନେ ଦେଖେଇ ଦେଖେଇ ଏକା ବୁଝଉଥିଲେ ପୁରା ଭାଉଁରୀ। ଆଉ କେନ୍ଥିରେ ତାର୍ ମାନେ କେତେଟା ଇ ସବୁ ଜିନିଷ୍ ଅଛି, କେନ୍ତା କାଣା ଅଛି, କେନ୍ଥି ସବୁ ହେଇଛେ ଯେ ଭଲ୍ ଲାଗଲା, ବହୁତ ବଢ଼ିଆ ଲାଗଲା। ଆପଣମାନେ ବି ଶୁନିଥିଲେ ଆପଣମାନଙ୍କୁ ବହୁତ ଭଲ୍ ଲାଗିଥିତା। ଆଉ କୋଣାର୍କ ମନ୍ଦିର ଆପଣମାନେ କିଏ କିଏ ଗଲେନ କହେବେ। ଇଟା ମୋର୍ ଲାଗି 4 ନମ୍ବର ଥରେ, ମୁଇଁ ତିନ୍ ଥର ଅଲରେଡ଼ି ଯାଇ ସାରିଥିଲିନ କୋଣାର୍କ ମନ୍ଦିରଟା। ଆଉ ଆଜ୍ଞା ତ ଟୋଟାଲି ବିଲକୁଲ ବି ନାଇଁ ଯାଇଥେ, ହଜବେଣ୍ଡ ତ ସେ ଫାର୍ଷ୍ଟ ଟାଇମ୍ ଏ ତାକର୍ ଲାଗି, ବାକି ମୋର୍ ନାଇଁ 4 ନମ୍ବର ଥରେ କୋଣାର୍କ ମନ୍ଦିରଟା। ଆଉ ଇନ ତ, ମାନେ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି, ହେଲେ କିନି ଇଟାକେ ଯେନ୍ ମନ୍ଦିରଟା ନାଇକେ ଅଜୁବା ମନ୍ଦିର କୁହାଯାଏସି। ମାନେ ଇ ମନ୍ଦିରର କିଛି ବି, ମାନେ ଭଲ୍ ନାଇନ, ଯେନ୍ଟା କି ଆପଣମାନେ ଜାନିଥିବେ ସବୁଥି, ମାନେ ଯେନ୍ଟା କହେସନ୍ କି ଆମର୍ ଅଜୁବା ମନ୍ଦିର, ପୁରା ଏଟାକେ କହେସନ୍ କି କୋଣାର୍କ ମନ୍ଦିରଟା ଅଜୁବା ମନ୍ଦିର କହେସନ୍। ଆଉ ଇନ ଇ ଜାଗାରେ ଆମକୁ କିନି ଗୁଟେ ମାନେ ଯେନ୍ଟା କି ଆମର୍ ଘଣ୍ଟା ବାବଦରେ ବୁଝଉଥିଲେ, କେନ୍ତା କରି କରି ଆମର୍ ସମୟଟା ଏଟା ହେସି ଯେ, ଆଉ ସମୟ ହିସାବେ କେନ୍ତା ହିସାବେ ଚଲବାର୍ ହେସି ଯେ, ମାନେ ଗୁଟେ ଗୁଟେ ଯାହା ବି ଯେନ୍ତା ବି ଅଛି ନେକେ, ହେଇ ହିସାବେ ଏକା ବଢ଼ିଆ ବୁଝାଲେ। ଆଉ ଇନୁ ବହୁତ ପବନ ମାରୁଥିଲା, ମାନେ ଆର୍ ବାଦଲ ବାଦଲ କରୁଥିଲା, ମେଘ ବି ପୁରା ବହୁତ ଜୋର୍ ଉଠିଛେ, ବୋଧେ ବର୍ଷା ବି ହେଇପାରେ। ତ ଇନୁ ଆମେ କିନି ଜଲ୍ଦି ଜଲ୍ଦି ଏକା ବାହାରି ବାହାରି କରି ଯେତ୍କି ବି ବୁଝାବାର୍ କଥା ସେମାନେ ବୁଝଉଥିଲେ, ଆଉ ତାର୍ ବାହାରେ ଆମକୁ 10-15 ମିନିଟ୍ ଟାଇମ୍ ଦେଇଥିଲେ, ଯେନ୍ଟା କି ଫଟୋ ଫୁଟା ହେବାର୍ ଲାଗି। ଆଉ ତାର୍ ପରେ ଆମେ ଇନୁ କୋଣାର୍କରେ ଏକା ଖାନା ପିନା କଲୁ, ମିଲ୍ ମୁଲା ଖାଇକରି କୋଣାର୍କରେ ହିଁ ବାହାରଲୁ। ଆଉ ଇନ ଦେଖୁନ୍, କେତେ ସୁନ୍ଦର ଖୁଦିଲା କାମରେ ହେଇଛେ ଏକା, ମନ୍ଦିରଟା ବି ବହୁତ ବଢ଼ିଆ ଦିଶଛି। ହେଲେ କାଁ କର୍ମା, ସୂର୍ଯ୍ୟଦେବ ବି ପୂଜା ପାଇ ନାଇଁ ପାରଲେ, ମନ୍ଦିରଟା ଖଣ୍ଡିଆ ହେଇକରି ରହିଗଲା। ମାନେ ଯେନ୍ଟା କି ଗେଟ୍ ବି ବନ୍ଦ ଅଛେ। ତ ଆପଣମାନେ ଜାନିଥିବେ, କୋଣାର୍କ ମନ୍ଦିରରେ କେନ୍ସି ବି ପୂଜା ନାଇଁ ହୁଏ। ଏଇଟା ସୂର୍ଯ୍ୟ ମନ୍ଦିର ଏ, ଯେନ୍ଟା କି ତାର୍ ଦ୍ୱାରଟା ବନ୍ଦ ଅଛେ, ଆଉ ପୂଜା ବିଲକୁଲ ବି ନାଇଁ ହେଇପାରେ ମନ୍ଦିରରେ। ଆଉ ଇ ମନ୍ଦିରର ଷ୍ଟୋରି ତ ଆପଣମାନେ ସମସ୍ତେ ଇତିହାସରେ ପଢ଼ିଥିବେ, ଯେନ୍ଟା କି ଆମେ ବି ପଢ଼ିଛୁଁ। ଆଉ ଇଟା ଯେନ୍ ଅଛି ଆମର୍ ଧର୍ମପଦର, କେନ୍ତା କରି କରି ମୁଣ୍ଡି ମାରିଥିଲେ ଯେ ସେଥିର୍ଟା ନେଇକରି 1200 ବଢ଼େଇ ଲାଗିଥିଲେ। ବହୁତ ବଢ଼ିଆ ଲାଗ୍ସି ସେ ପାଠଟା ପଢ଼ଲେ ବି। ଆଉ ଇନୁ ଆମେ ଟିକେ ଟିକେ ଫଟୋ ଭିଡ଼ିଓ ଏନ୍ତା କଲୁଁ ଟିକେ, ଆଉ ବୁଲା କିନ୍ଦ୍ରା କରି କରି ବାହାରଲୁ ଆମେ। ଭଲ୍ ଲାଗଲା, ବହୁତ ବଢ଼ିଆ ଲାଗଲା। ଆଉ ଆପଣମାନେ ଯେବେ ବି ଯିବେ ନେଇକେ, ଇ କୋଣାର୍କ ମନ୍ଦିରର ଷ୍ଟୋରିକେ ବୁଝବାର୍ ଲାଗି ଚେଷ୍ଟା କରିବେ, ଯେନ୍ଟା କି ଇନୁ ଆମର୍ ବାସ୍ତୁଶାସ୍ତ୍ରର ପୁରା ସବୁ ଅଲ୍ ଟୋଟାଲ୍ ବୁଝା ହେଇଛେ। ମାନେ କେନ୍ଟା ହଉଛେ ଅଗ୍ନିକୋଣ, କେନ୍ଟା ହଉଛେ ଷ୍ଟୋର୍ ରୁମ୍, କେନ୍ଟା ହଉଛେ ଡାଇନିଂ ହଲ୍, କେନ୍ଟା କାଣା, ମାନେ ଅଲ୍ ଟୋଟାଲ୍ ସବୁ ବୁଝା ହେଇଛେ। ଆଉ ସବୁଆଡ଼େ ଏଥିରେ ଅଛେ ବି, ମାନେ କେନ୍ ସାଇଡ଼୍ରେ କାଣା ବନା ହେବା ଯେ କାଣା ନାଇଁ। ଇନ ସବୁ ହେନ୍ତା ଏକା ତିଆରି ହେବାର୍ ଲାଗି କିନି କରାହେଇଥିଲା, ଯେନ୍ଟା କି ଆମର୍ ପୁରା ଇତିହାସ ଇନ ରଚି ଯାଇଛେ। ଆଉ ସେ ହିସାବେ ଆମେ ବି ଇହାଦେ ମାନିକରି ଚଲୁଛୁଁ, କେନ୍ ଫାଲେ କାଣା ବନଉଛୁଁ, କାଣା ନାଇଁ ଯେ। ଆଉ ଏଥିର୍ ବି ବହୁତ ଭଲ୍ ଲାଗ୍ସି। ଆଉ ଇ ଜାଗାଟା ନେଇକେ ବହୁତ ଶାନ୍ତି ଜାଗା ଏ। ଇନ ଲୋକ୍ ଆଏଲେ ନାଇଁ, ଇନୁ ରଡ଼ା କିଲ୍ଲା ନାଇଁ, କିଛି ନାଇଁ। ଆରାମସେ ବସ୍ବେ, ବୁଲା କିନ୍ଦ୍ରା କରବେ, ବାସ୍ ବଢ଼ିଆ ଫଟୋ ଫୁଟା ହେବେ, ଭଲ୍ ଜିନିଷ୍ ବି ଦେଖ୍ବେ ଆଉ ଭଲ୍ ଲାଗ୍ସି। ଆଉ ଆମେ ତ ବାକି କିନି ଯେନ୍ ଟାଇମ୍ରେ ପହଞ୍ଚିଲୁ ନେଇକେ, ପୁରା ମେଘ୍ ଏଡ଼େ ତୁଡ଼େ ଉଠେଇଥିଲା ଯେ କିନି ଆମକୁ ଇନୁ କେନ୍ତା କରି ଜଲ୍ଦି ବାହାରି କରି ଯାଏତୁଁ ବେଲା ଲାଗୁଥିଲା। ବାକି କିନି କାଣା କାଣା ଟିକେ ଘିନ୍ମୁ ବୋଲୁଥିନୁ ସେନ, ହେଲେ ମେଘ୍ ଦେଖିକରି କିଛି ବି ନାଇଁ ଘିନି ପାରଲୁ। ପୁରା ଧଡ଼ ଧଡ଼ାତିଲ୍ ବାହାରି କରି ପଲାବାର୍ ହେଲା। ଇ ଜାଗାରେ ତ ପୁରା ମୋର୍, ମାନେ ବର୍ଷା ଲାଗି କିନି ମୋର୍ ପର୍ସ ବି ଛିଡ଼ି ଛୁଡ଼ା ଯାଇଥିଲା ଏନ୍ତା। ଏଇଟା ମୁଇଁ ଗୁଟେ ନୂଆ ପର୍ସଟେ ମୁଇଁ ଧରିଛେଁ ଯେନ୍ଟା କି, ଆଉ ଏଇଟା ମୁଇଁ ଘିନିଥିଲି ପୁରୀର ସମୁଦ୍ରରେ ଯେନ୍ଟା, ଆଉ ମତେ ବହୁତ ଭଲ୍ ଲାଗଲା। ବାକି ନା ବହୁତ ପୁରା ହାଲକାରୁ ହାଲକା ବାହାରଲା। ପର୍ସର ରେଟ୍ଟା ବି ବହୁତ ହେଭି ଏ, ବାକି ଏତେ ହାଲକା ବାହାରସି। ମୁଇଁ ତ ଭାବଲି କି ଛି, କାହିଁ ମୁଇଁ ପର୍ସ ଘିନଲି ଯେ, ନାଇଁ ଘିନିଥିଲେ ଭଲ୍ ହେଇଥିତା ବାଗିର୍ ଲାଗଲା ମତେ। ମାନେ କାଣା କହେମି, ଟିକେ ଯଦି ପର୍ସ କାଣା ହେଲେ ସେ ପୁରା ଅଠା ଖୁଲି ଯାଉଛେ ସବୁ। ଆଉ ହେନ ଦେଖୁନ୍, ସେ ମାନେ ସେ ରଥର ଚକ୍ରରେ କାଣା କାଣା ଥିଲା ଯେନ୍, ସେଟାକେ ନେଇକରି ବୁଝଉଥିଲେ ବି। ଆଉ ଆପଣମାନଙ୍କୁ କାହାକେ ଭଲ୍ ଲାଗ୍ସି କୋଣାର୍କ ମନ୍ଦିର୍ ଆଉ କେନ୍ତା କାଣା ଯେ, ଆପଣମାନେ ଜରୁର୍ ଟିକେ ଟିକେ କମେଣ୍ଟ କରି କରି ବତାବେ। ଆଉ ଆପଣମାନଙ୍କର କିନି ଗୁଟେ ଗୁଟେ କମେଣ୍ଟ, ଗୁଟେ ଗୁଟେ ଲାଇକ୍ ମତେ ବହୁତ ବଢ଼ିଆ ଲାଗ୍ସି। ଆଉ ଭିଡ଼ିଓ କରବାର୍ ଲାଗି ବହୁତ ଇଚ୍ଛା ଲାଗ୍ସି। ଆଉ ଆପଣମାନେ କିନି ଲାଇକ୍ ନାଇଁ କଲେ କିନି କି କମେଣ୍ଟ ନାଇଁ କଲେ ଭିଡ଼ିଓ କରବାର୍ ଲାଗି ଲୋକକୁ ବି ଭଲ୍ ନାଇଁ ଲାଗେ। ଆଉ ଆପଣମାନେ ଯଦି କରୁଛନ୍, ଲାଇକ୍ କଲେ, କମେଣ୍ଟ କଲେ ବହୁତ ମୋଟିଭେଟ୍ ଲାଗ୍ସି ଭିଡ଼ିଓ ବନାବାର୍ ଲାଗି। ଯାହା ବି ହଉ, ଆପଣମାନେ ଏତେ ସପୋର୍ଟ କରୁଛନ୍, ଏତେ ମତେ ଭଲ୍ ପାଇବାର୍ ଦଉଛନ୍ ବୋଲି ବହୁତ ବଢ଼ିଆ ଲାଗ୍ସି। ଆପଣମାନଙ୍କୁ କଥା କହେବାର୍ ଲାଗି ଚାହେମି, ଯେନ୍ଟା କି ଆପଣମାନେ ଯଦି ଯାଉଛନ୍ ଟ୍ରେନ୍ରେ ପୁରୀ, ତ ଘରୁ ଯଦି ଗାଡ଼ି ନେଇକରି ନାଇଁ ଯିବାର୍, ଯେନ୍ଟା କି ଆମେ ଟ୍ରେନ୍ରେ ଯାଇଥିଲୁ, ଆଉ ମୁଇଁ ତ ଆପଣମାନଙ୍କୁ ଦେଇଛେଁ ଭିଡ଼ିଓ, ଯେନ୍ଟା କି ଆମେ ଟୁରିଷ୍ଟ ବସ୍ରେ ଆମେ ଆଇସୁଁ ବୁଲି। ତ ଏନ୍ତା ଆପଣମାନେ ଟୁରିଷ୍ଟ ବସ୍ରେ ଟିକେଟ୍ କାଟିକରି ନେଇକେ 7ରୁ 8ଟା ଜାଗା ଆରାମସେ ବୁଲି ପାରବେ। ସକାଲୁ ବାହାରବେ 7 ବଜେରୁ ସନ୍ଧ୍ୟାର 7 ବଜେ ତକର୍ ଆପଣମାନଙ୍କୁ ସବୁ ଜାଗା ନିକି ସେମାନେ ବୁଲେଇ ଦେବେ। ଆଉ ରେଟ୍ ବି ବହୁତ ବଢ଼ିଆ ଅଛି। ଝନେ ଝନକର୍ ଗୁଟେ ଗୁଟେ ଟିକେଟ୍ 250 ଟଙ୍କା। ତାର୍ ବାହାରେ ସବୁ ନିକି ଏଣ୍ଟ୍ରି ମାରବାର୍ ଲାଗି ଆମର୍ନ 175 ଲେଖା ନେଇଥିଲେ। ସେଥିରେ ସେ ଟିକେଟ୍ କଟ୍ସି, ଯେନ୍ସି ନିକେ ବି ଢୁକବେ। ଦେଖୁନ୍, ଆଜିକାଲି ଆଗରୁ ଟଙ୍କାଟେ 2 ଟଙ୍କାରେ ବି ଟିକେଟ୍ ହଉଥିଲା। ଆମେ ଯେତେବେଲେ ଆସୁଥିଲୁ ନାକେ ପହେଲା ପହେଲା କହ ତ, 2 ଟଙ୍କା, 2.5 ଟଙ୍କାରେ ବି ବଢ଼ିଆ ଟିକେଟ୍ କାଟ୍ଛୁ। ବାକି ଇହାଦେ ତ 15 ଟଙ୍କା, 20 ଟଙ୍କା, 25 ଟଙ୍କା ଜାଗା ଜାନିକରି ପାର୍କିଂ ଚାର୍ଜ ନେବାର୍ ହିସାବେ ଏନ୍ତା ଟିକେଟ୍ ମାନେ କାଟୁଛନ୍। ଆଉ ସେଥିର୍ ଲାଗି ବୋଲିକରି ଆମକୁ 175 ଟଙ୍କା ଦେବାର୍ ପଡ଼ଲା। ଆଉ ଏଟେ ଜାଗା ଦେଖୁନ୍, ଦ୍ୱାର୍ ଯେନ୍ ବନ୍ଦ ହେଇଥିସି ଦେଖଉଛନ୍, ମୁଇଁ ଇନୁ ଆପଣମାନଙ୍କୁ ଦେଖେଇଦେଲି ଭିଡ଼ିଓ ଟିକେ। ଆଉ ପହେଲା କରିକିନି ଏନ୍ ମୂର୍ତ୍ତି ଦେଖିଲେ ଆପଣମାନେ, ସେ ମୂର୍ତ୍ତିକେ ଏକା ପହେଲା ଖରାପ୍ ହେସି, ତ ସେଟା ବି ଦେଖାଲି, ଆଉ ସେଟା ବି ମୁଇଁ ଆପଣମାନଙ୍କୁ ଟିକେ ଦେଖେଇଦେଲି। ଆଉ ଇନ ଦେଖୁନ୍, ସମସ୍ତେ ଫଟୋ ମାନେ ହଉଥିଲେ। ଆଉ ଏଇଟା ଆମର୍ ବାହାରି କରି ଏଥରକନ ଯିବାର୍ ଟାଇମ୍ ବି ହେଇଗଲାନ। କେନ୍ତା ଲାଗଲା ସାଙ୍ଗମାନେ ଆପଣମାନଙ୍କୁ ଭିଡ଼ିଓ? ଯଦି ଭଲ୍ ଲାଗୁଛି, ଆପଣମାନେ ବହୁତ ମାତ୍ରାରେ ଭିଡ଼ିଓକେ ସେୟାର କରିବେ।